Hello friend, welcome to my channel Couple HK Vlogରେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଆଜି ଆମେ ଟାଟା ଗ୍ଲୁକୋ ଗ୍ଲାସ୍‌ରେ ଏନ୍ତା ଜିନିଷ୍ ବନାମା ଯେ ଆପଣମାନେ ଦେଖଲେ ଆଶ୍ଚର୍ଯ୍ୟ ହେଇଯିବେ। ଆଉ ସେଟା ବଜାରରେ, ମାର୍କେଟରେ ଭି ଆମେ କିଣି ଆନଲେ ଭି ହେନ୍ତା ଜିନିଷ୍ ପାଇ ନି ପାରୁଁ। ତ ଭିଡିଓଟା ଲାଷ୍ଟ ତକ୍ ଦେଖବେ ଆଉ ଭିଡିଓ ଭଲ୍ ଲାଗଲେ ଲାଇକ୍‌ଟେ କରିଦେବେ ଆଉ ମୋର୍ ଚ୍ୟାନେଲ୍‌କେ ନୂଆ କରି ଅଛନ୍ ହେଲେ ସବସ୍କ୍ରାଇବ୍ କରିଦେବେ। ଚାଲୁନ୍, ଭିଡିଓଟା ଷ୍ଟାର୍ଟ କର୍ମା। ତ ଦେଖୁନ୍, ଆମର୍ ପାଖେ ଯେନ୍ସିଟା ଭି କଲର୍ ଥିବା, ସେ କଲର୍‌କେ ନେଇଯିମା ଆଉ ଆମେ ସେହି ଟାଟା ଗ୍ଲୁକୋ ଗ୍ଲାସ୍‌ରେ କଲର୍‌କେ ପେଣ୍ଟ କର୍ମା। ତ ଫ୍ରେଣ୍ଡ ମାନେ, ଆପଣମାନେ ତ ଖରା ମାସେ ଛୁଆନୁ ବଡ଼୍ ଧରିକରି ସମସ୍ତେ ଟାଟା ଗ୍ଲୁକୋ ପିଉଥିବେ। ତ ସେଟା ପିଇ ସାରଲା ପରେ ଆମେ କାଣା କରସୁଁ? ବେକାର ଭାବିକରି ସେଟା ଫିଙ୍କି ଦେସୁଁ। ତ ସେଟାକେ ନି ଫିଙ୍କି କରି ଆମେ ବହୁତ ବଢ଼ିଆ ଜିନିଷ୍ ଆମର୍ ଘରର ବନେଇକରି ୟୁଜ୍ କର୍ମା। କଲର୍ ଲଗେଇ ସାରଲା ପରେ ଆମେ 5 ମିନିଟ୍ ତକ୍ ଶୁଖବାର୍ ଲାଗି ଛାଡ଼ିଦେମା। ଆଉ ତାର୍ ପରେ ଶୁଖିଗଲା ପରେ ଦେଖୁନ୍, ଆମେ ଏନ୍ତା ଗୁଟେ ଲେସ୍ ନେଇଯିମା, ଯେନ୍ଟା କି ଆମର୍ ଶାଢ଼ୀ ମାନେ ପୁରନା ହେଇଗଲେ ଲେସ୍ ବହୁତ ବଢ଼ିଆ ଥିସି। ତ ଲେସ୍‌କେ ଆମେ ସେ ଶାଢ଼ୀର ରଖିଥିମା ଆଉ ସେହି ପୁରନା ଶାଢ଼ୀର ଲେସ୍‌କେ ୟୁଜ୍ କର୍ମା। ତ ଆମେ ଏଟା ଫ୍ରି ଅଫ୍ କଷ୍ଟରେ ବନାମା, କିଛି ବି ପଏସା ଖର୍ଚ୍ଚା ନି ଲାଗେ। ଟିକେ ଆମକୁ ଅଠା ଖାଲି ଖର୍ଚ୍ଚା କରବାର୍ ଲାଗି ପଡ଼ବା ଆଉ ଟିକେ ମେହନତ କରବାର୍‌କେ ପଡ଼ବା। ତ ବେଶୀ ଖର୍ଚ୍ଚା ନି ଲାଗେ। ଆମେ ଯେନ୍ ଜିନିଷ୍ ବଜାରରୁ, ମାର୍କେଟରୁ ଆମେ କିଣି ଆନସୁଁ, ସେଟା ବହୁତ ପଏସା ଦେଇକରି ଆମେ କିଣି ଆନସୁଁ। ତ ଆମେ ଘରେ ଯଦି ଆମେ ବନାମା ହେଲେ କାଣା ହେବା କି କମ୍ ଖର୍ଚ୍ଚାରେ ବନି ପାରବା। ଯେନ୍ଟା ବେଶୀ ଦାମ୍ ଦେଇକରି ଆମେ କିଣି ଆନସୁଁ, ସେଟା ଆମେ ବହୁତ କମ୍ ଖର୍ଚ୍ଚାରେ ଘରେ ଏକା ବନେଇକରି ବ୍ୟବହାର କରିପାରମା। ତ ଦେଖୁନ୍, ଏନ୍ତା ମିରର୍ ଗୁଟେ ଗୁଟେ ଲଗେଇଦେବେ। ତ ମିରର୍‌ଟା ଭି ଆପଣମାନେ ଦେଖିଥିବେ, ଛୋଟ୍ ଛୁଆମାନଙ୍କର୍ ଡ୍ରେସ୍ ମାନକେ ଏନ୍ତା ମିରର୍ ଲାଗିଥିସି। ତ ସେହି ଡ୍ରେସ୍‌ଟା ପୁରନା ହେଇଗଲେ ଆମେ ସେ ମିରର୍‌କେ ବାହାର କର୍ମା। ଶାଢ଼ୀରେ ହଉ କି ଡ୍ରେସ୍‌ରେ ଭି ଏନ୍ତା ମିରର୍ ଥିସି। ତ ସେଟାକେ ବାହାର କରି କରି ଆମେ ରଖିଥିମା ଆଉ ଏନ୍ତା ଆମେ କେନ୍ସି ଜିନିଷ୍ ବନାଲା ବେଲେ ୟୁଜ୍ କରିପାରମା। ଆଉ ଏନ୍ତା ମିରର୍ ଭି ବହୁତ କମ୍ ଦାମରେ ମିଲସି, ତ ଆମେ କିଣିକରି ଭି ୟୁଜ୍ କରିପାରମା। ତ ଦେଖୁନ୍, ଇଟା ଏନ୍ତା କରି ଆମେ ଡେକୋରେଟ୍ କରିଦେମା। ତ ଆମେ ଯେତେ ଭଲ୍ ସେ ଗ୍ଲାସ୍‌କେ ଡେକୋରେଟ୍ କର୍ମା, ହେତେ ଭଲ୍ ଦେଖାଯିବା। ତ ଦେଖୁନ୍, ଇଟା ଏନ୍ତା ହିସାବେ ଡେକୋରେଟ୍ କରି ସାରଲା ପରେ ଆମେ କାଣା କର୍ମା? ଆମର୍ ପାଖେ ତ ଘରେ ଏକା ଯେନ୍ସିଟା ଭି ଫ୍ଲାୱାର୍ ଥିସି, ତ ସେହି ଫ୍ଲାୱାର୍‌କେ ଆମେ ଗ୍ଲାସ୍‌ରେ ଏନ୍ତା ରଖିକରି ଘରେ ଏକା ସଜେଇ ପାରମା। ତ ଦେଖୁନ୍, କେତେ ସୁନ୍ଦର ଦେଖାଯାଉଛି ଗ୍ଲାସ୍‌ଟା, କେହି କହି ନି ପାରନ୍ କି ଏଟା ଟାଟା ଗ୍ଲୁକୋ ଗ୍ଲାସ୍ ଏ କହିକରି। ତ ଏନ୍ତା ହିସାବେ ଆମେ ଗ୍ଲାସ୍‌ରେ ଫ୍ଲାୱାର୍ ରଖିକରି ଆମେ ଘରକେ ଡେକୋରେଟ୍ କରିପାରମା ଆଉ ବହୁତ ହି ସୁନ୍ଦର ଭି ଦେଖାଯାଏସି। ତାର୍ ପରେ ଆମେ ନେକ୍ସଟ ଆଇଡିଆକେ ଯିମା। ତ ହେଟା ତ ଫାଷ୍ଟ ଆଇଡିଆଟା, ଆମେ ଫ୍ଲାୱାର୍ ରଖିକରି ହେନ୍ତା ବନାଲା। ତ ଦେଖୁନ୍, ବହୁତ ସାରା ଗ୍ଲାସ୍‌କେ ଆମେ ଏନ୍ତା ଡେକୋରେଟ୍ କର୍ମା। ଆଉ ଆମେ ଏଟା ଗୁଟେ କଇଁଚି ସାହାଯ୍ୟରେ ଆମେ ଗ୍ଲାସ୍‌ର ଉପର ସେଇଟା ଆଡ଼େ ଦେଖୁନ୍, ଏନ୍ତା ହୋଲ୍ କରିଦେମା। ତ ଆପଣମାନେ କଣ୍ଟାରେ ଭି ହୋଲ୍ କରିପାରବେ କି ଯେନ୍ସି ଭି ଜିନିଷ୍‌ରେ ହୋଲ୍ କରି ହେସି, ହେନ୍ତା ଜିନିଷ୍‌ରେ ହୋଲ୍ କରିପାରବେ। ରାଉଣ୍ଡରରେ ଭି ବହୁତ ବଢ଼ିଆ ହିସାବେ ହୋଲ୍ ହେଇପାରସି। ତ ଦେଖୁନ୍, ଏନ୍ତା ଉନ୍ ନେଇଯାଇଛେଁ ଆଉ ଉନ୍‌କେ ଦେଖୁନ୍, ସୁଜିରେ ଏନ୍ତା ଦେଇକରି ଆମେ ଏଟା କାଣା କର୍ମା? ଗ୍ଲାସ୍‌ରେ ଯେନ୍ ହୋଲ୍ କରିଥିମା, ସେଥିକା ଲଗେଇକରି ଏଟା ଆମେ ତଲ୍ ସେଇଟାରେ ଉନ୍‌କେ ଗଣ୍ଠି ପକେଇଦେମା। ଗଣ୍ଠି ପକେଇଦେଲେ କାଣା ହେବା କି ଇଦି ସେଦି ନି ହଏ, ହିଟେନି। ତ ଦେଖୁନ୍, ଯେତ୍କି ଭି ଆମେ ଗ୍ଲାସ୍ ବ୍ୟବହାର୍ କର୍ମା, ତ ସବୁଥି ଆମେ ଏନ୍ତା ଉନ୍‌କେ ଲଗେଇଦେମା। ତ ଇ ଉନ୍ ମାନକୁ ଏନ୍ତା ସବୁଥି ଲଗେଇଦେମା। ତାର୍ ପରେ କାଣା କର୍ମା, ଗୁଟେ ଟୁକନାଟେ ନେମା। ତ ଟୁକନାରେ ଦେଖୁନ୍, ଏନ୍ତା ଚୁଡ଼ି ଦେଇ ଦେଇଛେଁ। ତ ପୁରନା ଚୁଡ଼ିକେ ଦେଖୁନ୍, ଏନ୍ତା କରି ଦୁଇଟା ଚୁଡ଼ି, ଗୁଟେକେ ଆଉ ହୁକ୍ ଭଲିଆ ବନେଇ ଦେଇଛେଁ, ଆଉ ଗୁଟେ ହେନ୍ତା ହି ରାଉଣ୍ଡ ହିସାବେ ଅଛେ। ତ ଉପରେ ଏକା ଆମେ ଉନ୍ ଏନ୍ତା ଲଗେଇଦେମା। ଆପଣମାନେ ଏନ୍ତା ଉନ୍ ଲଗାଲେ ବି ଚଲବା, ନେଲେ ଏନ୍ତା ଚୁଡ଼ି ଥିଲେ ବି ଚଲବା। ତ ଦେଖୁନ୍, ଏନ୍ତା ହିସାବେ ଆମେ ଟୁକନାରେ ଚୁଡ଼ି ଆଉ ଉନ୍‌କେ ଲଗେଇଦେମା। ଆଉ ତାର୍ ପରେ ଯେତ୍କି ବି ଗ୍ଲାସ୍ ଆମେ ଡେକୋରେଟ୍ କରିଛୁଁ, ସେଟାକେ ଦେଖୁନ୍, ଟୁକନାଥି ଏନ୍ତା ଲଗେଇ କରି ଏଟାକେ ଏନ୍ତା ଗଣ୍ଠି କରିଦେମା। ଆମେ ଯେତ୍କି ସାଇଜରେ ଲଗାମା ଆଉ ରଖମା, ହେତ୍କି ସାଇଜରେ ଏଟାକେ ଗଣ୍ଠି କରିଦେମା। ତାର୍ ପରେ ଆମେ ଆଉ ଗୁଟେ ଗ୍ଲାସ୍ ନେମା, ତ ଆମେ ଟିକେ ଛାଡ଼ି ଛାଡ଼ି ଲଗାମା। ତ ଦେଖୁନ୍, 4 ଇଞ୍ଚି ହିସାବେ ଏଟା ଛାଡ଼ିଦେଲି, ଆଉ ତାର୍ ପରେ ହୋଲ୍‌ରେ ଦେଖୁନ୍, ଏନ୍ତା କରି ଏଟା ଉନ୍‌କେ ଗୁଟେ ସାଇଡ୍‌ରୁ ଆଉ ଗୁଟେ ସାଇଡ୍ ଆଡ଼େ ବାହାର କରିଦେମା, ଆଉ ତାର୍ ପରେ ଗଣ୍ଠି ପକେଇଦେମା। ତ ଦେଖୁନ୍, ଏନ୍ତା ଗଣ୍ଠି କରିଦେବେ। ତାର୍ ପରେ ଆଉ ଗୁଟେ ବି ହେନ୍ତା 4 ଇଞ୍ଚି ଛାଡ଼ି କରି ଆମେ ଲଗାମା। ତ ଦେଖୁନ୍, ତଲ୍ ସାଇଡ୍ ଆଡ଼େ ଦେଖେଇ ଦଉଛେଁ ଆପଣମାନଙ୍କୁ, ମାନେ ଆମେ କେତେ ସାଇଜରେ ରଖମା। ତ ଗ୍ଲାସ୍ ନୁ ଗ୍ଲାସ୍ ଟିକେ ଜଷ୍ଟ ତଲକେ ଦେଖୁନ୍, 2 ଇଞ୍ଚି ହିସାବେ ଟିକେ ତଲ୍ କରିଦେବେ। ଆଉ ଯେନ୍ଟା ଏକ୍ସଟ୍ରା ଉନ୍ ଥିବା, ସେଟାକେ ଆମେ କାଟି କରି ଅଲଗ୍ କରିଦେମା, କାଏଁକି ସେଟା ଆମକୁ ଦରକାର ନି ପଡ଼େ। ତାର୍ ପରେ ଏନ୍ତା ହିସାବେ ଫେର୍ ଆଉ ଆମେ 4 ଇଞ୍ଚି ଛାଡ଼ି କରି ଆଉ ଗୁଟେ ଭି ଲଗାମା। ତ ଫ୍ରେଣ୍ଡ ମାନେ, ଆପଣମାନେ ଏନ୍ତା ଉନ୍‌ରେ ଆଉ କିଛି ବି ଡେକୋରେଟ୍ କରିପାରବେ। ଆପଣକର୍ ପାଖେ କେନ୍ସି ଏନ୍ତା ଫୁଲ୍ ଥିବା ହେଲେ ବି ସେଟା ଉନ୍‌ରେ ଗନ୍ଥି କରି ଆପଣମାନେ ଡେକୋରେଟ୍ କରିପାରବେ। ନେଲେ ଉନ୍‌ର ଭି ଆମେ ଗୋଲ୍ ଗୋଲ୍‌ଟା ବନେଇ କରି ସେଟାକେ ଭି ଆମେ ଡେକୋରେଟ୍ କରିପାରମା କି ମୋତି ଭି ଏନ୍ତା ଥିଲେ ସେଟା ଦେଇକରି ଡେକୋରେଟ୍ କର୍ମା। ତ ଯେତେ ଭଲ୍ ହିସାବେ ଆପଣମାନେ ଡେକୋରେଟ୍ କରିପାରବେ, ହେତେ ଭଲ୍ ଦେଖାଯିବା। ତ ମୁଇଁ ଏନ୍ତା ସିମ୍ପୁଲ୍ ହିସାବେ ଖାଲି ଉନ୍ ଦେଇକରି ଇଟା ମୁଇଁ ବନଉଛେଁ। ତ ଦେଖୁନ୍, ଇଟା ଯେତ୍କି ପୁରା ରାଉଣ୍ଡଟା ଅଛେ, ହେନ୍ତା 4-4 ଇଞ୍ଚି ଛାଡ଼ି କରି ଆମେ ସବୁ ଏନ୍ତା ଲଗେଇଦେମା। ତ ଦେଖୁନ୍, ଇଟା 4-4 ଇଞ୍ଚି ହିସାବେ ଗ୍ଲାସ୍ ମାନକୁ ଲଗେଇଦେଲି। ତାର୍ ପରେ କାଣା କର୍ମା, ଅଠା ଟିକେ ଦେଇଦେମା, ଆଉ ଆମେ ଶାଢ଼ୀର ଲେସ୍ ଯେନ୍ ଥିଲାଟା, ସେଟା ଆମେ ଦେଖୁନ୍ ଟୁକନାର ଉପରେ ଏକା ଏନ୍ତା ଲଗେଇଦେମା। ତ ଏନ୍ତା ଅଠା ଦେଇକରି ଲେସ୍‌କେ ଆମେ ଏନ୍ତା ଲଗେଇଦେମା। ତ କାଣା ହେବା ନା, ତାର୍ ଦ୍ୱାରା ଆଉ ଟିକେ ସୁନ୍ଦର ଦେଖାଯିବା। ତାର୍ ପରେ ଆମେ ଆଉ ଗୁଟେ ଲେସ୍ ଲଗାମା। ତ ଦେଖୁନ୍, ଏଟା ଯେନ୍ ତଲ୍ ସାଇଡ୍ ଆଡ଼େ ଅଛେ, ହେ ଜାଗାରେ ଆମେ ଛୁଟିଆ ଲେସ୍‌ଟେ ଲଗାମା। ତ ଏନ୍ତା ଆମେ ଯେତେ ଭଲ୍ ଡେକୋରେଟ୍ କର୍ମା, ହେତେ ଭଲ୍ ଦିସ୍ବା। ତ ଆମର୍ ପାଖେ ଯେନ୍ସିଟା ଫ୍ରି ଅଫ୍ କୋଷ୍ଟରେ ଥିବା, ବେକାର ପଡ଼ି ରହିଥିବା, ସେହି ଜିନିଷ୍‌ରେ ସଜାମା। ତ ଦେଖୁନ୍, ଏନ୍ତା କରି ଆମେ ଏନ୍ତା ତଲ୍ ସାଇଡ୍‌ରେ ଲେସ୍‌କେ ଅଠା ଦେଇକରି ଲଗେଇଦେମା। ତ ଦେଖୁନ୍, ଇଟା ଅଠା ଦେଇକରି ଲଗେଇଦେଲି। ଦେଖୁନ୍, ଟୁକନାର ଲୁକ୍‌ଟା ଭି ଚେଞ୍ଜ ହେଇଗଲା ଏନ୍ତା ଲେସ୍ ଲଗେଇଦେଲା ପରେ। ତ ଇଟା ଗୁଟେ ଆମର୍ ଝୁମର୍ ବନେଇକରି ରେଡି ହେଇଗଲା। ତ ଫ୍ରେଣ୍ଡ ମାନେ, ଆମେ ବହୁତ ପଏସା ଖର୍ଚ୍ଚା କରି କରି ଆମେ ଘରର ଡେକୋରେଟ୍ ଲାଗି ଝୁମର୍ କିଣି ଆନସୁଁ। ତ ତ ଦେଖୁନ୍, ବହୁତ କମ୍ ଖର୍ଚ୍ଚାରେ କେତେ ସୁନ୍ଦର ଝୁମର୍ଟେ ବନିକରି ତିଆରି ହେଇଗଲା। ଆପଣମାନେ ମାର୍କେଟରେ ଭି ଏନ୍ତା ଝୁମର୍ ପାଇ ନି ପାରନ୍। ଯେନ୍ଟା ୱେଷ୍ଟ ହେଇଯାଇଥିସି, ସେଥି ଆମେ ବେଷ୍ଟ ଜିନିଷ୍ ବନେଇ ପାରସୁଁ। ତ ଆମେ ଯେତ୍କି ଭି ୱେଷ୍ଟ ହେଇଯାଇଥିସି ଜିନିଷ୍ ମାନଙ୍କୁ ଫିଙ୍କି ଦେସୁଁ, ତ ସେଟା ନି ଫିଙ୍କି କରି ଆମେ ଘରେ ରଖିଥିମା, ଆଉ ଆମେ ଏନ୍ତା ଘରର ଡେକୋରେଟ୍ ଲାଗି ସଜେଇ ପାରମା। ତ ମୋର୍ ଆଇଡିଆଟା ଆପଣମାନଙ୍କୁ କେନ୍ତା ଲାଗଲା, କମେଣ୍ଟ ସେକ୍ସନରେ ବତାବେ। I Hope ଇ ଆଇଡିଆ ଆପଣମାନଙ୍କୁ ଭଲ୍ ଲାଗିଥିବା।